ଯେନ୍ତା କି ମୁଇଁ ଆପଣମାନକେ କହିଥିଲି କି ମୁଇଁ ମୋର୍ ଡେସ୍କ୍ରିପସନ୍ରେ ବି ଲେଖିଛେଁ ଯେ ତିନିଟା ଜାଗାର ଭିଡ଼ିଓ ଦେଖାମି, MP, Chhattisgarh ଆଉ ଓଡ଼ିଶାର। ତ ଆମେ ଦମୋର ନ ଥିଲୁ ବେଲେ ଆପଣମାନେ ଦମୋର ବ୍ଲଗ୍ ଦେଖୁଥିଲେ। ତାରପରେ ଆମେ ଛତିଶଗଡ଼ ଆସ୍ଲୁ ଆଉ ଜଲ୍ଦି ଥିଲା, ଜଲ୍ଦି ଥିଲା ବେଲେ କାଣା କି ଘରେ ହେନ୍ତା କାମ୍ ଥିଲା ବେଲେ ଘରେ ନି ରହିନୁ, ଆର ଦିନ ହିଁ ପଲେଇ ଆଇଲୁ ଆମେ। ତ ଇହାଦେ ପଦମପୁରର ବ୍ଲଗ୍ ବେଲେ ମୋର୍ ମା ଘରର ବ୍ଲଗ୍ ଆପଣମାନେ ଦେଖିବେ, ଓଡ଼ିଶାର ବ୍ଲଗ୍। ତାରପରେ ଇନ 2-4 ଦିନ ରହିକରି ଆମେ ଆମର୍ ଘର୍ ଯିମୁ, ମୋର୍ ଶାଶ୍ ଘର୍। ବେଲେ ହେତେବେଲେ ହେନର୍ ଭିଡ଼ିଓ ଦେଖାମି। ତ ଇହାଦେ ମୁଇଁ ମୋର୍ ମା ଘର୍ ଆସିଛେଁ, ମୋର୍ ମା ଘରର୍ ବ୍ଲଗ୍ ଦେଖାମି। ଆଉ ଆଜ୍ ମୋର୍ ପରିବାର ସମସ୍ତଙ୍କର ସାଙ୍ଗେ ଆପଣମାନଙ୍କୁ ଇଣ୍ଟ୍ରୋଡ୍ୟୁସ୍ କରାମି। ଆଉ ଦାଦାମାନେ ସବୁବେଲେ ଘରେ ନାଇଁ ଥାନ୍, ବେଲେ ଯେତ୍କି ଜଣ ଅଛନ୍ ମୁଇଁ ସେମାନକେ ଆଜ୍ ଆପଣମାନଙ୍କୁ ଭେଟ୍ କରାମି ମୋର୍ ପରିବାରର। ଆଉ ଦାଦାମାନେ ଯେବେ ଥିବେ ମୁଇଁ ଆଉ ଗୁଟେ ଭିଡ଼ିଓରେ ଦାଦାମାନଙ୍କୁ ଦେଖାମି। ତ ଆପଣମାନେ ବ୍ଲଗ୍କେ ଦେଖୁନ୍। ଚାଲୁନ୍ ଫେର୍ ଆଜିର ବ୍ଲଗ୍କେ ଷ୍ଟାର୍ଟ କର୍ମା। ହ୍ୟାଲୋ, ଜୁହାର। Welcome to my YouTube channel Tulsa Sambalpuri Vlog। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ଅବଭିୟସଲି ମୁଇଁ ଭଲ୍ ଥିମି, କାଏଁ କି ମା ଘରେ ଅଛେଁ। ଆଉ ମତେ ବହୁତ ଖୁସ୍ ଲାଗୁଛେ। ଆଜ୍ ଇଟା ମୁଇଁ ପହେଲା ମୋର୍ ମା ଘରନ ସୁଟ୍ କରୁଛେଁ ଭିଡ଼ିଓ। ଆଉ ଦେଖୁଥାନ୍ ଭିଡ଼ିଓକେ ଯିଏ ବି ନୂଆ ଯୁଡ଼ିଛନ୍, ଆଉ ଯିଏ ବି ପୁରୁଣା ଅଛନ୍, ଆଜ୍ ମୋର୍ ପରିବାର ସାଙ୍ଗେ ଆପଣମାନକେ ମିଲାମି। ପରିବାର ସାଙ୍ଗେ ବେଲେ କାଣା, ମୋର୍ ମା ବାପା ଆଉ ମୋର୍ ଦାଦାମାନେ ତ ବେଲେ ଜଣେ ତ ତାର୍ ଡ୍ୟୁଟି ଯାଇଛେ, ଆଉ ଜଣେ ଶୁଇଛେ। ତ ମୋର୍ ବୋହୁ, ମୋର୍ ମା ବାପା ଆଉ ମୋର୍ ଭଞ୍ଜା ଭାଞ୍ଜି ସମସ୍ତଙ୍କର ସାଙ୍ଗେ ମୁଇଁ ଆଜ୍ ଆପଣମାନକେ ମିଲାମି। ତ ଭିଡ଼ିଓଟା ବହୁତ ଭଲ୍ ଲାଗ୍ବା, ଆପଣମାନେ ଦେଖୁଥାଉନ୍। ଚାଲୁନ୍ ଦେଖମା ଆମର୍ ଘର୍ ଆଉ ଆମର୍ ପରିବାର ସମସ୍ତଙ୍କୁ। ଇନ ଅଛେଁ ମୁଇଁ, ଦେଖୁନ୍ ଖୁଲା ଖୁଲା ମସ୍ତ ବୁଲୁଛେଁ। ଆଉ ସେନ ଯେ ଖାଲି ଘରେ ଆଉ କେହନି ଆଡ଼େ ନେଇ। ହେତ୍କି ଦିନ ବାଦ ଦେଖିଲି ସମସ୍ତଙ୍କେ ସବୁ, ବହୁତ ଭଲ୍ ଲାଗଲା। ଆଉ ଘରୁ ଥାଇକରି ସେଟା ସବୁ ସୁଟ୍ କରସି। ଆଜ୍ ସବୁଆଡ଼େ ବୁଲି ବୁଲା କରି। ଆଉ ଏଇଟା ମୁଇଁ, କେତେ ଟାଇମ୍ ହଉଛେ? 5 ବାଜିଲାନ, 5 ବଜେ ଏଇଟା ସୁଟ୍ କରୁଛେଁ ଆମର୍ ବାରିଆଡ଼େ। ଆଉ ସକାଲୁ କାଣା ହେଲା ଜାନୁଛନ୍ ତ ଆପଣମାନେ, ହେଦିନ କାଲ୍କା ଆଇଲୁ ଯେ ବି ଖରା ହଉଛେ କେତେ ଦେଖୁନ୍, ଆଜ୍ ବଲବାର୍କେ କାଲ୍ ଠାନୁ ଖରା ହଉଛେ। ଆଉ କାଲ୍ ଆଇଲୁ ଯେ ଆଇଲା ବେଲେ ବାଟେ ମା ଘରେ ବେଲେ ମୋର୍ ଶାଶ୍ ଘରେ ମୋର୍ ଜେଠେନ୍ ପୁରୀ ବନେଇଥିଲେ, ମୁଇଁ ନାଇଁ ଖାଏନ, ବେଲେ ବାଟେ ଉଲ୍ଟି ହେସି, ଗାଡ଼ିରେ ଉଲ୍ଟି ହେବା ବୋଲିକିରି ଭାବଲି ଆଉ ନାଇଁ ଖାଏଲି। ବାକି ଖାଲି ପେଟେ ଯେନ୍ତା 10-15 ମିନିଟ୍ର ରାସ୍ତା ଆସିଛୁଁ କି ଉଲ୍ଟି ହେଇଗଲା, ସତେ ଉଲ୍ଟି ହେଇଗଲା। ବାନ୍ତି କଲି ବେଲେ ଭଲ୍ ଲାଗଲା, ବେଲେ ଆରାମସେ ଟିକେ ବସିକିରି ଆଇଲି। ମୁଇଁ ଇଟା ଠିଆ ହେଇଛେଁ ଆମର୍ ବାରିଆଡ଼େ। ଦେଖୁନ୍, ପୁରା ଯେନ୍ତା ବି ହଉ ନିଜର୍ ଘର୍ ନିଜର୍ ଘର୍ ଏ। ଆଉ ସବୁଆଡ଼େ ଦେଖୁନ୍ ପୁରା ଖୁଲା। ଆଉ ସେଟା ଯେ ଘରେ ଖାଲି ଘରୁ ବାହାରମି କି ଛତ୍ ଉପର୍ ଯିମି, ଖାଲି ଘରେ ଥିମି। ଆଉ ତାପରେ ଆସ୍ଲେ ଯେ କେନ୍ ଆଡ଼େ ବୁଲାବୁଲି। ତ ଦେଖୁନ୍, ଇଟା ଠିଆ ହେଇଛେଁ ମୁଇଁ ଆମର୍ ବାରିଆଡ଼େ। ବୁଲି ବୁଲି ମୁଇଁ ଆଜ୍ ସୁଟ୍ କରୁଛେଁ, ମତେ କେତେ ବଢ଼ିଆ ଲାଗୁଛେ। ଆମେ ଇଟା ବସିଛୁଁ ଘର୍ ବାହାରେ। ଏଟା ଆମର୍ ମୁନଗା ଗଛ୍ ଅଛେ ଯେ ଥଣ୍ଡା ଥଣ୍ଡା ଲାଗ୍ସି। ଥଣ୍ଡା ଥଣ୍ଡା ବୋଇଲେ କାଣା, ଏନେ ଛାଏଁ ହେସି ଯେ ହେତର ଲାଗି ଇନ ଖଟ୍ ପକେଇକରି ବସି ଦେସୁଁ। ଇଟା ହେଲା ମୋର୍ ଭଞ୍ଜା। ଦେଖୁନ୍, ଡୁଗୁ, ଏଟାକେ ଯେନ୍ଟା କି ଖିରି ଚଟାଲି। ବାବୁ, ଦେଖିଦେ, ହା ଦେ ବେଟା, ଦେଖିଦେ, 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 ହେ ଦେ। ଏତାର୍ ଲାଗି ସେ ଗିନା ଘିନି କରି ଆନଲି ବାଟେ। ଆଉ ଏଟା ସାନ୍ ଦାଦାର ଛୋଟ୍ ପୁଅ ଏଟା, ଏଟାକେ ଖିରି ଚଟାଲି, 9 ମାସ୍ ହଉଛେ କାଜି ନା ଗୋ? ଆଉ ଦେଖ ମା ୟା। ଏଟା ହଉଛେ ମୋର୍ ମା। ଏଟା ହଉଛେ ମୋର୍ ମା, ମୋର୍ କାନ୍ଦ୍ରି ମା ଏଟା। ମତେ ଦେ। ଆସ, ଆସ। 7 ମାସ୍ ଏଟା ରହିଗଲି ଯେ କାନ୍ଦୁଥିଲା ମତେ କେଭେ ଆଇବୁ ବୋଲିକରି। ମୁଇଁ ଟିକେ ଜହ ଗଲି ହିଁ ତ ଆମର୍ ଘରର୍ ଦାଦା ଦୁଇଟା ଆଉ ମୁଇଁ ଏକଲା ଯେ ଦେଖୁନ୍। ଏଟା ହଉଛନ୍ ମୋର୍ ବାପା। ଆଉ ମୋର୍ ବାପା ଛେଲ୍ ବିଜନେସ୍ କରସନ୍। ଛେଲ୍ ବିଜନେସ୍ ବେଲେ ଆଖେ ପାଖେ କିଏ ଦେଖୁଥିବେ ବେଲେ ବି ଜାନୁଥିବେ, ଯାହାକେ ଦରକାର ଘିନି ଆସବେ। ଛେଲ୍ କୁରୁମପୁରୀ ବସନା ଯାଇକିରି ବଜାର ବସ୍ସି, ହେନୁ ଆନସନ୍। ଆଉ ଆମର୍ ଇନ ଶନିବାର ବଜାରେ ବିକସନ୍, ତାକର୍ ହେଟା ବେପାର ଏ। ଏଟା ମୋର୍ ଭଞ୍ଜା ଦେଖୁନ୍, ମୋର୍ ବଡ଼ ଦାଦାର ପୁଅ। ଆଉ ଏଟା ଛୋଟୁ, ଇତାର ବର୍ଥଡେ ଥିଲା ଦେଖୁନ୍। ହେଟା ବାବୁ ଦୁଇଟା ବଡ଼ ଦାଦାର, ଆଉ ଯେନ୍ ଛୋଟଟା ଦେଖାଲି ହେଟା ସାନ ଦାଦାର। ଆଉ ଇଟା ହଉଛେ, ଇଟା ମୋର୍ ସୁନ୍ଦରୀ ଭାଞ୍ଜି, ପୁଚକି ଭାଞ୍ଜି, ମୋର୍ ଛୁଆ ମା ଏଟା ଦେଖୁନ୍। ହାଏ କରିଦେ ବେଟା, ହାଏ କରିଦେ। ହାଏ କରିଦେ। ହାଏ କରିଦେ। ହେଁ? ହାଏ କରିଦେ। ତୁଇ କରବୁ? ହାଏ କରିଦେ ବେଟା। ହାଏ କରିଦେ। ହାଏ ଗାଇସ୍ କହ ତ। ହାଏ, ହାଏ। ହଁ। ହାଏ। ହାଏ।